ସମସ୍ତଙ୍କେ ମୋ ନମସ୍କାର। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ମୁଇଁ ଆଜି ଓଡ଼ିଶାର ଝିଅ ଭଉଣୀ ସୌମ୍ୟଶ୍ରୀଙ୍କ ବିଷୟରେ କିଛି କହେବାର୍ ଲାଗି ଚାହୁଁଛେଁ, ଯିଏ କି ନିଜ ଲାଗି ଆବାଜ ଉଠାଲେ, ନିଜ ଲାଗି ଫାଇଟ୍ କରି ଦେଖଲେ, ଲଢ଼ି ଦେଖଲେ ଆଉ ଲାଷ୍ଟକେ ନିଜର ଜୀବନ ହରେଇ ଦେଲେ। ମୁଇଁ ଜାଣିଛେଁ ଆପଣମାନେ ସୋସିଆଲ ମିଡିଆ ମାଧ୍ୟମରେ ଏ ବିଷୟକେ ନେଇକିନା ଅଲଗା ଅଲଗା ପ୍ରକାର ଲୋକ ଠାରୁ ଅଲଗା ଅଲଗା ଚିନ୍ତାଧାରା, ଅଲଗା ଅଲଗା ମତ ସେମାନଙ୍କ ଠାରୁ ଶୁଣି ସାରିଥିବେ। ହେଲେ ମୁଇଁ ଗୋଟେ ଜନସାଧାରଣ ହିସାବେ ମୁଇଁ ମୋର୍ ମତ ଆଉ ଚିନ୍ତାଧାରା ଏଇ ଘଟଣାକେ ନେଇକିନା ରଖବାର୍ ଲାଗି ଚାହୁଁଛେଁ। ତ ମୋର୍ ମତ ଜାଣବାର୍ ଲାଗି ଆପଣ ଭିଡିଓର ଫାର୍ଷ୍ଟ ଆଉ ଲାଷ୍ଟ ତକ୍ ଦେଖନ୍, ଆଉ ମୋର୍ ଚିନ୍ତାଧାରା ଆଉ ମୋର୍ ମତରେ କିଛି ଭୁଲ ଅଛେ ନା ଠିକ୍ ଅଛେ, ସେଟା ଆପଣମାନେ କମେଣ୍ଟ ମାଧ୍ୟମରେ ନିହାତି ଭାବେ ଜଣେଇବେ। ମୁଇଁ ସର୍ବପ୍ରଥମେ ସେ ଭଉଣୀର ଆତ୍ମା କାଜେ ଶାନ୍ତି ପ୍ରାର୍ଥନା କରୁଛେଁ। ଯେନ୍ତା କି ଆପଣମାନେ ଆଜି ଦେଖବାର୍ ଲାଗି ପାଇଲେ ଆଉ ଜାଣିଛନ୍ କି ନିକେ, ଓଡ଼ିଶା ବନ୍ଦ ଥିଲା। ରାଜରାସ୍ତାନେ ଆଉ ଛକ୍ ଛକ୍ ନେ ବିଭିନ୍ନ ପ୍ରକାର ସଂଗଠନ ଆଉ ରାଜନେତା ମାନେ ନିକେ ଛିଡ଼ା ହେଇକିନା ବିକ୍ଷୋଭ ପ୍ରଦର୍ଶନ କରୁଥିଲେ। ଲେକିନ୍ ପ୍ରଶ୍ନ ଇଟା କି ନିକେ, ସାଧାରଣ ଜନତା କେତେ ଆସିକିନା ଜମା ହେଇଥିଲେ ଆଉ ବିକ୍ଷୋଭ ପ୍ରଦର୍ଶନ କରୁଥିଲେ? କାଣା ଇଟା ଧନୀ ନେତା ମନ୍ତ୍ରୀର ପିଲା ଛୁଆ ମାନଙ୍କର ଏଗେନଷ୍ଟ ଏନ୍ତା ନିର୍ଯାତନା ହେସି, ସେମାନଙ୍କର ପ୍ରତି ଏନ୍ତା ଘଟଣା ହେସି କେଁ? ନାଇଁ। କିନ୍ତୁ ନିରୀହ ଜନସାଧାରଣ, ଗରିବ ଦୁଖୀ ଲୋକମାନଙ୍କର ଲାଇଫରେ ନେଇକେ ଇ ପ୍ରକାର ନିର୍ଯାତନା ହେସି, ଇ ପ୍ରକାର ଘଟଣା ମାନେ ଘଟସି। ସମସ୍ତେ ଜାଣିଛୁଁ, ହେଲେ ବି ନେଇକେ ଜନସାଧାରଣ ମାନେ ନାଇଁ ଆସବା, ଲେକିନ୍ ରାଜନେତା ମାନେ ଆଏସନ୍, ବିଭିନ୍ନ ସଂଗଠନ ମାନେ ଆଏସନ୍। କାଁ କାଜେ? ତାଙ୍କର ମତ ରଖବାର୍ ଲାଗି ଆଏସନ୍। ଆର୍ କେତେଟା ଲୋକ୍ ନିଜର ଫାଇଦା କାଜେ ବି ଆରାମସେ ଆସବେ, ନିଜର ପାର୍ଟିର ପହଲା ନେଇକେ ନାରା ଲଗାବେ, ତାପରେ ତାଙ୍କର ବିକ୍ଷୋଭ ପ୍ରଦର୍ଶନ କରବେ କି ଯାହା ବି କରବେ। ତ ମୋ କହେବା କଥା ନେଇକେ, ଯେନ୍ ଅନ୍ୟାୟ ହଉଛେ ଜନସାଧାରଣ ଲାଗି, ଗରିବ ଦୁଖୀ ପ୍ରତି ନେଇକେ, ତ ଫାର୍ଷ୍ଟ ନେଇକେ ଜନସାଧାରଣ ଆସବା ଦରକାର ଆର୍ ଆବାଜ ଉଠାବା ପଡ଼ବା, ବିକ୍ଷୋଭ ପ୍ରଦର୍ଶନ କରବା କଥା। ସେ ଜାଗା ନେଇକେ ନେତା ମନ୍ତ୍ରୀ, ପାୱାରଫୁଲ ଲୋକମାନେ, ପଇସା ପତ୍ର ଥିଲା ଲୋକମାନେ ଆସୁଛନ୍, ଯାହାଙ୍କର ଲାଇଫରେ ନେଇକେ କେବେ ହେନ୍ତା ଘଟଣା ଘଟେ ହିଁ ନାଇଁ ନା। ତ ଇ ସବୁ ଘଟଣାର ଦାୟୀ କିଏ ଆପଣମାନଙ୍କର ହିସାବେ? ମୋର୍ ହିସାବେ ସିର୍ଫ ସାଧାରଣ ଜନତା ହିଁ ଇ ଘଟଣାର ଦାୟୀ ହେ। ପଲିଟିକାଲ ପାର୍ଟି ବହୁତ ଅଛେ, ବିଭିନ୍ନ ପ୍ରକାର ସଂଗଠନ ଅଛେ। ତାନୁ ଆଗେ ବି ନାଇକେ ଇ ସବୁ ବହୁତ ପ୍ରକାର ଘଟଣା ନାଇଁ ଘଟି ଯାଇଛେ। ହେଲେ କାଣା ବନ୍ଦ ହଉଛେ? ନାଇଁ ହେବା। କାଁ କାଜେ କି ଇନେ ନେଇକେ ଜନସାଧାରଣ ଏତେ ଇଣ୍ଟରେଷ୍ଟ ନାଇଁ ଦେଖନ୍। ଇଟାକେ ନେଇକେ, ଇ ଘଟଣାକେ ନେଇକିନା ରାଜନୀତିକ ମ୍ୟାଟର କରି ଦିଆଯାଏସି, ଆଉ ରାଜନୀତିକ ଲୋକମାନେ ହିଁ ବହୁତ ଫାଇଦା ଉଠାସନ୍। ତ ମୋର୍ ହିସାବେ ଜବ୍ ତକ୍ ସାଧାରଣ ଜନତା ନେଇକେ ବିକ୍ଷୋଭ ପ୍ରଦର୍ଶନ ନାଇଁ କରବେ, ଉତ୍ତେଜିତ ନାଇଁ ହେବେ, ଆଉ ନାଇଁ ଚାହେଁବେ, ତବ୍ ତକ୍ ଏନ୍ତା ହିଁ ଚାଲିଥିବା। ଆମର୍ ଇଣ୍ଡିଆ, ଆମର୍ ଓଡ଼ିଶା ଗୁଟେ ନେଇକେ ରାଜତନ୍ତ୍ର ଦେଶ ହେ, ମାନେ ପ୍ରଜାର ଶାସନ ହିସାବେ ଶାସନ ଚାଲବା। ହେଲେ ଇନେ ନେଇକେ ପ୍ରଜା ମାନେ କାଣା, ଲୋକ୍ ମାନେ, ସାଧାରଣ ଜନତା ମାନେ ଶାସନ ହିଁ କରବାର୍ ଲାଗି ନାଇଁ ଚାହେଁବା, ଏନ୍ତା ସବୁ ଘଟଣା ବନ୍ଦ ହଉ ବୋଲି ବି ନାଇଁ ଚାହେଁବା। ସେମାନେ ଯଦି ଚାହେଁବେ କି ନାଇଁ, ଇ ସରକାରକେ ଆମେ ନେଇକେ ପୁରା ବର୍ତ୍ତମାନ ନେଇକେ ଉଖାଡ଼ିକିନା ଫିକି ଦେମୁ ବୋଲେ ସେମାନେ ଫିକି ପାରବେ। ମାନେ ସେମାନକେ ୱାର୍ଣ୍ଣିଂ ଦେଇ ପାରବେ କି କାଁ କାଜେ ହେଲା, ପଚରେଇ ପାରବେ କି କାଁ କାଜେ ଏନ୍ତା ଘଟଣା ଘଟୁଛେ ବୋଲିକିନା। ହେଲେ ନାଇଁ, ସେମାନେ ଆମର ଓଡ଼ିଶାର ଲୋକମାନେ ଖାଲି ସେମାନଙ୍କର ନାଇଁ, ଇ ସବୁ ଆମ ଭାରତର ଶାସନ ଛାଡ଼ି ଦଉଛନ୍, ଯେମାନକେ ନେଇକେ ଲୁଟସନ୍, ଯେମାନେ ନେଇକେ ବହୁତ ଅନ୍ୟାୟ ଅତ୍ୟାଚାର କରସନ୍। ତ ଏନ୍ତା ଅନ୍ୟାୟ ଅତ୍ୟାଚାର ନେଇକେ ଆପଣଙ୍କର ହିସାବେ କାଣା ବନ୍ଦ ହେବା ବୋଲି ଲାଗୁଛେ? ମୋର୍ ହିସାବେ ତ କେବେ ବି ବନ୍ଦ ନାଇଁ ହୁଏ, ଜବ୍ ତକ୍ ସାଧାରଣ ଜନତା ନେଇକେ ନିଜେ ଆବାଜ ନାଇଁ ଉଠାବେ ଆର୍ ଫାଇଟ୍ କରବାର୍ ଲାଗି ଚେଷ୍ଟା ନାଇଁ କରବେ। ଆମେ ଭଉଣୀ ସୌମ୍ୟଶ୍ରୀଙ୍କ ଠାରୁ ଶିଖବା ଦରକାର ଯେ ସେ ଗୁଟେ ଲୋକ୍ ଥିଲେ, ହେଲେ ନିଜର ଲାଗି ନିଜେ ଆବାଜ ଉଠାଲେ ଆର୍ ଲଢ଼ି ଦେଖଲେ, ଫାଇଟ୍ କରି ଦେଖଲେ, ତାପରେ ସେ ନିଜର ଜୀବନ ହରେଇ ଦେଲେ। ତ ଗୁଟେ କଥା ମନେ ରଖନ୍ ଯେ ନାଇକେଁ ଆଗରୁ ନାଇକେଁ ଗରିବ ଦୁଖୀ କମଜୋରି ଲୋକମାନକେ ଉପରେ ନାଇକେଁ ପୁଞ୍ଜିବାଦୀ ଲୋକମାନେ, ପାୱାରଫୁଲ ଲୋକମାନେ ଶାସନ କରୁଥିଲେ, ନିର୍ଯାତନା ଏନ୍ତା ଦେଇ ଆସୁଥିଲେ ଆର୍ ଚାଲିଛେ ଆର୍ ବର୍ତ୍ତମାନ ପର୍ଯ୍ୟନ୍ତ ବି ଚାଲିଛେ। ଆଉ ଇତିହାସ ଯଦି ଆମେ ପଢ଼ମା ଦେଖମା ବୋଲେ ଆମର୍ ଇଣ୍ଡିଆ ବି ନାଇକେଁ ଇଂରେଜ ମାନଙ୍କ ଠାରୁ ଶାସନ ହଉଥିଲା, ତାଙ୍କର ଅଧୀନରେ ଥିଲା, ନିର୍ଯାତନା ବହୁତ ସହୁଥିଲେ। ସେତ୍କି ବେଲେକେ ନାଇକେଁ ବହୁତ କ୍ରାନ୍ତିକାରୀ ମାନେ ନାଇକେଁ ଆବାଜ ଉଠାଇଲେ ଆର୍ ସେମାନକେ ନାଇକେଁ ନିରୀହ ଜନସାଧାରଣ ଲୋକମାନେ ନାଇକେଁ ତାଙ୍କର ସମର୍ଥନ କଲେ ଅଧିକା ମାତ୍ରାରେ। ସେଥିର୍ଲାଗି ବୋଲିକେ ଆମର୍ ଇଣ୍ଡିଆ ବି ଫ୍ରିଡମ୍ ପାଇ ପାରଲା। ଆଉ ମୋର୍ ଗୁଟେ ପର୍ସନାଲ ଫେଭରାଇଟ୍ ଲିଡର ଗୁଟେ, ଯାହାର ନାଁ ଚେ ଗୁଏଭାରା ବୋଲିକିନା, ଆପଣମାନେ ଶୁଣିଥିବେ। ତ ସେ ତାଙ୍କର ଚାଇଲ୍ଡହୁଡ୍ ଲାଇଫ୍ ନେ ଡାକ୍ତର ହେବାର ଲକ୍ଷ୍ୟ ନେଇକେ ଡାକ୍ତର ପଢ଼ବା ଟାଇମ୍ରେ, ପିରିୟଡ଼ ନେଇକେ ମୋଟର ସାଇକେଲ, ବାଇକ୍ ନେଇକେ ଟୁର୍ କରିଥିଲେ ଆଉ ଦେଖବାର୍ ଲାଗି ପାଇଲେ ଯେ ନେଇକେ ଗରିବ ଦୁଖୀ ଉପରେ ନେଇକେ ପୁଞ୍ଜିବାଦୀ ପାୱାରଫୁଲ ଲୋକମାନେ ଅନ୍ୟାୟ ଅତ୍ୟାଚାର କରୁଛନ୍ ବୋଲିକିନା। ଆଉ ତାଙ୍କର ଚିନ୍ତାଧାରା ଥିଲା ଯେ ନେଇକେ ପୁଞ୍ଜିବାଦୀ ପାୱାରଫୁଲ ଲୋକ୍ ଆଉ ନିରୀହ ସାଧାରଣ ଜନତା ଲୋକକେ ସମାନ ଅଧିକାର ଆର୍ ଇକ୍ୱାଲ ହେବା ଦରକାର ବୋଲିକିନା ସେ କ୍ରାନ୍ତି ନେଇକେ ଷ୍ଟାର୍ଟ କରିଥିଲେ ଆଉ ତାଙ୍କରକେ ନେଇକେ ବହୁତ ଲୋକ୍ ନେଇକେ ସମର୍ଥନ କରିଥିଲେ ଆର୍ କ୍ୟୁବା ନେଇକେ ଫ୍ରିଡମ୍ ପାଇଥିଲା। ତ ମୋର୍ କହେବା କଥା ମାନେ, ଇନେ ରାଜନେତା ଲୋକମାନେ ଆସୁଛନ୍, ବିଭିନ୍ନ ସଂଗଠନ ଆସୁଛନ୍, ତ ଇମାନକେ ଆଟଲିଷ୍ଟ ସେମାନେ ଯେତେବେଲେ ଆବାଜ ଉଠଉଛନ୍, ବିକ୍ଷୋଭ ପ୍ରଦର୍ଶନ କରୁଛନ୍, ସେତେବେଲେ ଜନସାଧାରଣ ନିକେ ଜରୁରତ ସେ ଜାଦା ପୁରା ଭିଡ଼ ଆସିକିନା ନିକେ ସମର୍ଥନ କରବା ଦରକାର, ଯାହାଫଳରେ ନିକେ ସରକାର ନିକେ ଶୁଣି ପାରବା ଆବାଜକେ, ସରକାର ନିକେ ଡରବା ଆଉ କିଛି ଆକ୍ସନ ନେବା। ଇଣ୍ଡିଆ ଗୁଟେ ନିକେ ରାଜତନ୍ତ୍ର ମାନେ ଦେଶ, ମାନେ ପ୍ରଜାର ହିସାବେ ନିକେ ଶାସନ ହେବା କି ପ୍ରଜାର ହିସାବେ ଦେଶ ଚାଲବା ବୋଲିକିନା ଅଛେ, ସମ୍ବିଧାନ ଲେଖା ହେଇଛେ। କିନ୍ତୁ ଇନେ ପ୍ରଜା ହିଁ ଯଦି ନାଇଁ ଚାହେଁବା ସେ ସୁରକ୍ଷିତ ରହେବା ଲାଗି, ପ୍ରଜା ହିଁ ନିକେ ନିଜର ପ୍ରତି ଘଟୁଥିବା ନିର୍ଯାତନା ଏଗେନ୍ଷ୍ଟ ଯଦି ଆବାଜ ନାଇଁ ଉଠାବା ବୋଲେ ଉଠାବା କିଏ? ପଲିଟିକାଲ ପାର୍ଟି ମାନେ ଯେତେ ଅଛନ୍, ସେମାନେ କାଣା ସରକାରକେ ଆସବା ଲାଗି ଚାହେଁବେ। ତ ଏନ୍ତା ସବୁ ଘଟଣା ମାନକେ ନିକେ ସେମାନେ ଆସବେ, ଭଲ୍ ଭଲ୍ କଥା କହେବେ, ବିକ୍ଷୋଭ ପ୍ରଦର୍ଶନ କରବେ, ଆର୍ ତାଙ୍କର ନିକେ ଇଣ୍ଟେନସନ୍, ତାଙ୍କର ଲକ୍ଷ୍ୟ ସିର୍ଫ ନିକେ ଶାସନକେ ଆସବାରଟା ହେବା। ତ ଆପଣମାନେ ଭାବନ୍ ଯେ ଆକ୍ଚୁଆଲି ଇ ସବୁ ମ୍ୟାଟରର ଦାୟୀ କିଏ? ମୋର୍ ହିସାବେ ତ ଜନସାଧାରଣ। ଜନସାଧାରଣ ଯଦି ଠିକରେ ଆବାଜ ଉଠାବେ, ସବୁବେଳେ ସତର୍କ ରହେବେ, ସବୁ କଥାରେ ନିକେ ଫାଇଟ୍ କରବେ, ଆବାଜ ଉଠାବେ ବୋଲେ ଏ ସବୁ ବନ୍ଦ ହେବା। ନାଇଁ ହେଲେ ସିର୍ଫ ଏନ୍ତା ଚାଲିଥିବା, ଏନ୍ତା ସବୁ ଘଟଣାକେ ପଲିଟିକାଲ କରି ଦିଆଯାଉଥିବା, ପଲିଟିକାଲ ପାର୍ଟି ବାଲେ ହିଁ ଫାଇଦା ଉଠଉଥିବେ। ତ ଇଟା ତ ମୁଇଁ ଲାଷ୍ଟକେ ଇ କଥା କହେବାର୍ ଲାଗି ଚାହେଁସି କି ହେନ୍ତା ହେନ୍ତା ନିକେ ଫ୍ରିଡମ୍ ନାଇଁ ମିଲେ କି ହେନ୍ତା ହେନ୍ତା ନିକେ କିଛି ଜିନିଷ୍ର ସଲ୍ଭ ନାଇଁ ହୁଏ, କିଛି ବି ପ୍ରୋବ୍ଲେମର। ସେଥିର୍ ଲାଗି ନିକେ ଆବାଜ ଉଠାବା ପଡ଼୍ସି, ଦରକାର ପଡ଼ଲେ କ୍ରାନ୍ତି ବି କରବାର୍ ପଡ଼୍ସି। ତ ସମସ୍ତଙ୍କେ ନିକେ ଇ ବିଷୟରେ ନିକେ ଧ୍ୟାନ ଦେବାର୍ ପଡ଼ବା, ସମସ୍ତଙ୍କେ ଆବାଜ ଉଠାବାର୍ ପଡ଼ବା କି କିଏ ଆବାଜ ଉଠଉଛେ ବୋଲେ ନିକେ ସେନେ ସମର୍ଥନ କରବାର୍ ଲାଗି ପଡ଼ବା। ନାଇଁ ହେଲେ ନିକେ ଏନ୍ତା ହିଁ ଦେଶନେ ଚାଲୁଥିବା, ଆମର୍ ରାଜ୍ୟରେ ଚାଲୁଥିବା, ଆମର୍ ଜିଲ୍ଲାରେ ଚାଲୁଥିବା, ଆମର୍ ବ୍ଲକରେ ବି ଚାଲୁଥିବା। ତ ମୋର୍ ଚିନ୍ତାଧାରା ଥିଲା ଇଟା, ଆପଣମାନଙ୍କର ଚିନ୍ତାଧାରା କାଣା, ଆଉ ମୋର୍ ଚିନ୍ତାଧାରା ଭୁଲ କି ଠିକ୍, ଆପଣମାନେ କମେଣ୍ଟ ମାଧ୍ୟମରେ ନିହାତି ଭାବରେ ଜଣାଇବେ। ଧନ୍ୟବାଦ।